ସେ ଗଲା କାଏଁ ଯେ? ଶଲା ମତେ ମଦ ପିଇବାର କେ ମନା କରୁଥିଲା। ଟୋକା ଇତାର ଫୁସକେଇ ନେମି। ଘାତ କର ଶଲା। ଆନ୍, ଆନ୍, ବୁଝଲା? କେତେ ଲେଟ୍ କରସୁ ବୋ? କଥା କହେସୁ କକା। ଭଲ୍ ଜିନିଷ ପାଇଲୁ କି ନାଇଁ? ଭଲ୍ ଜିନିଷ କହେସୁ, ସବୁ ମଦର ବାପ୍ ଆମର୍ ଦେଶୀ ଗୁଡ଼ା ଛାପ୍। ବସ୍ ତ ବସ୍, ବୁଡ଼ାମା ଗୁଟେ ଗୁଟେ ପହଲାରୁ। ଦେଖ କଥା କହେସି ବେଡ଼ା। କେନୁ ମାଲ ପେଇଁଏ ଜାନିଛୁ? କେନୁ ହେ? ବୁଝଲୁ, ଇଟା ମୁଡ ମହଲେ ମିଲିଛେ। ଗୁଟେ ଗୁଟେ ଦେ। ତାରା, ଆମେ ଚେସ୍ ଟିକେ ନି କରନୁ? ହଁ, ଚେସ୍ କରିନେମା ଯେ। ଚେସ୍ କରିନେମା ପହଲାରୁ। ଚେସ୍, କେରମ୍ ବି କରିନେମା। ହଁ। ଚାଲ୍, ଚାଲ୍, ଉଡ଼ା। ତୋର କାଁ ଲେଟ୍ କରମୁ? ଇଟା ମେତ୍ କେ ପବିତ୍ର କଲୁ କେଁ ବୋ? ହଁ, ଟିକେ ପବିତ୍ର କରିନେମା ନି। ପୁରା ଅରିଜିନାଲ ମାଲ ହେ ବୋ। ପୁରା ରକ୍ କରୁଛି। ନାକ୍ ଟିକେ ଚିପି କରି ପିଇମି କେରେ କକା? ହଁ, ଉଡ଼ା। ର, ପହଲା ଟିକେ ର, ଖେଇ ନେସି ର ଟିକେ। ର, ର। ଖାଲି ଦିନ ତଲି ନେବୁ ବେଲେ, ଏନ୍ତା ଥି। ଧର, ଧର। କକା ପୁତୁରା ଥିଲେ ଚିନ୍ତା କରସୁ। କକା ପୁତୁରା ସମର ସିଂ ବୋ। ତୋର କଥା କହେସୁ। ପୁରା ଖତରା ଲାଗୁଛି ବୋ। ଓ, ଟିକେ ଉଡ଼ା। ପୁରା ରକ୍ କରୁଛେ ରେ ଛାତି କେ, କେନ ଟେ ଇଏ। ବାଃ, ସ୍ୱାଦ କରୁଛେ ବୋ। ଏ ପିଲା। ତୋର ଗୁଟେ ବୁଦ୍ଧି ସୁଦ୍ଧି ନାଇନ କେଁ ବୋ? କାଁ ହେଲା ବୋ? ଆରେ ବେଡ଼ା, ତୁଇ ଆମର ମଦୁଆ ମାନଙ୍କର କ୍ୱାଲିଟି କମ୍ କରବୁ କେଁ ରେ? ଏ ଥିଲା ଶିକ୍ଷିତ ସମାଜ ସିନେ ବୋ, ଖାଲି ସ୍ୱଚ୍ଛ ଭାରତ କହିନୁ ଯେ। ହଁ। ବୁଝଲୁ ତ? ସେଟା କାଣା ଫଟୋ ଉଠାବାର ଲାଗି। ହେଲେ ଆମର ମଦୁଆ ମାନଙ୍କର କ୍ୱାଲିଟି ଅଛେ ବୋ, ସଥେ ମାନମା ସ୍ୱଚ୍ଛ ଭାରତ ବୋ। ବେଡ଼ା ଆଉ କେଁ ରେ? ଇଆଡ଼େ ସିଆଡ଼େ ଜିନିଷ ନି ଫିକୁ, ବୁଝଲୁ? एक कदम स्वच्छता की ओर ବୋଲ। ଏକ କଦମ। ଏକ କଦମ ସ୍ୱଚ୍ଛତା କି ଓର ହେଲେ କିଛି ନି ହୁଏ, ଜାନିଛୁ କି ନି? ହଁ। ସବୁ କଦମ ସ୍ୱଚ୍ଛତା କି ଓର। ତାପରେ ଯେ ହେଇପାରବା। ହଁ। ବୁଝଲୁ? ଚାଲ, ଚାଲ, ଚାଲ। ଚାଲ, ଇଟା ସବୁ ଭର ସେ ଏନ୍ତା ବେଲେ ନି ପକଉ ତଲେ। ଚାଲ, କକା, ଚାଲ। ଚାଲ, ସବୁ ଭର। ଇ ୱେଲ ଚୁକଲା ବି ନି ପକା, ଏଇଟା ସବୁ ବେଟ, ସବୁ ବେଟ। କଥା କହୁଛୁ ପୁରା। ଚାଲ, ଚାଲ, ଭର। ସ୍ୱଚ୍ଛ ଭାରତ। ଗୁଟେ ଅଗ୍ନି ବାଲା ଇଟା ବାଟେ ଅଧା ଅଧା ଉଡ଼ାମା ତୁଇ କକା ପୁତୁରା। ସ୍ୱଚ୍ଛ ଭାରତ। ଏ, କକା, ଏ। ର, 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 ମତେ ଉଠେଇ ଦେ, ର। ଏ ମା, ମାରି ରେ, ମାରେ ମା, ର। ମତେ ଉଠେଇ ଦେ ପହଲାରୁ, ର। ଓଭରଲୋଡ କରି ନେସି, ଏନ୍ତା ମୁଇଁ କହେସି ତାକେ। ନି ଯହ ଓଭରଲୋଡ କରବୁ ବୋଲିବନି। ଚାଲ, ର ରେ ମୋର୍ ଧୁତି। ଚାଲ। ମତେ ଖେବଡ଼େ ଦେଲା ରେ, ର, ର। ଏ ବାବା। ଉଠ, ଉଠ। ଆରେ ମୋର୍ ଧୁତି ଧୁତା ଖୁଲି ଗଲା ନ। ରେ, ରେ, ଏ ବାଟେ ବାଟେ କିଏ ସାଗର ରଖିଛେ ବୋ? ମାର ଲାତ, ମାର। ବାଟେ ବାଟେ କିଏ ସାଗର ରଖିଛେ ବୋ? ଇନୁ ହିଟବାର ଥିଲା କେଁ ରେ, ଇ କେରେ? ଦେଖ ତ। ଆଜ୍ ପଏସା ଝୋଲଖୋଲ ରେ ବାବୁର ମା ଗଲେ କି ପୁରା ଖଲଖଲେଇ ଯିବା ନ। କାଣା ହୋ ବାବୁ ସଲିମ? କାଁ ମାଷ୍ଟର ଆଜ୍ଞା, ଜୁହାର। ଜୁହାର, ଜୁହାର। ହଁ। ଆର୍ କାଣା ହାଲ ଚାଲ ସେ? ଏ, ତୁନ୍ ଶାଗ୍ ଟିକେ ବିକି ଯାଇଥିଲି ହୋ। ବଡ଼ା ଔଷଧ ହୋ। ହଁ। କାଣା ପାଇଲ କେଁ? ମାଲ ଘିନବ 15 ଆର୍ ବିକବ 30 କିନି। ଏ ବୁଆ। ଗାକେ 500 ଟଙ୍କା କମାନି। ଯିମି କି ଇହା ବାବୁର ମାକେ ଧରେଇ ନେମି। ଖଲ ଖଲ ମଲ ମଲ। ବେପାରୀ ଜୀବନ ଜିନ୍ଦାବାଦ ହୋ। ଠିକ୍ କଥା କହୁଛ ହୋ। ଆମର ଖାଲି ଏସା ମାସ ଖାଲି ଗୁଲଗୁଲା ହୋ। ଟଙ୍କା 6000 ମିଲୁଛେ ହୋ। ଦେଖ, ଗାଡ଼ି ଗୁଟେ ବି ଘିନି ପାରବା ସେକେଣ୍ଡ ହ୍ୟାଣ୍ଡ ଟା ଯେ। ସାଇକେଲ ଆଇବା ବାଜା ହେବାର ପଡୁଛେ। କୁଟୁମ୍ କାଣା ପୁଷବ ହୋ? ଇ ଛୁଆକର ସାଇକେଲ ଯଉଛ ବଲ। ତ କାଁ କରବ କହ, ପଇସା ପତର ତ 6000 ଦଉଛେ ହୋ। ଛାଡ଼, ଛାଡ଼, ଗୁଲଗୁଲା ହୋ। ଏକ୍ସିଲ ଟେ ବି ଘିନି ନି ପାରବାର ବଲ। ଛାଡ଼, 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 ମାଷ୍ଟର ଚାକରି କି କରବ ହୋ? ସତ୍ ହେ ହୋ। ହଏ। ଫିଟ୍ ଫିଟି ଗୁଟେ ଘିନିଥିଲେ ହେ, ଏଡ଼କି ଦୁଃଖ କାଏଁ ପାଏତ, ଜାତ କି ନି? ହଏ, ଇଟା ଦେଖ ତ ମାଳି ମାନେ ସକାଲୁ ବେଳ ବୁଲା ଯେ। ଯଉଥ ନ। ହଁ। ଆମରଟା ଜିନ୍ଦାବାଦ ରେ ବୁଆ। ତମରଟା ଠିକ୍ ହେ ହୋ। ଠିକ୍ ଅଛେ ଆଜ୍ଞା। ହଁ। ମୁଇଁ ଯଉଛେଁ, ଫେର୍ ଭେଟ୍ ପଡ଼ମା। ଠିକ୍ ଅଛେ, ଫେର୍ ପଡ଼ମା ଯେ। ଶସ୍ତା ହେଲା କଟନୀ ହେଣ୍ଡୁଆ, ମହଙ୍ଗା ହେଲା ନୁନ ହୋ, ବୁଝେଇ କହୁଛେ ଶୁନ। ଇ ବୁଆ, ଇନୁ ପେଚିଂ ହେବାର ଥିଲା କେଁ ରେ? ଇଟା ଫେର୍ ସେ ଦୁଇ ପଟିଆ ବାଟେ ରେ ବୁଆ। ଦେବତା ପେତନ୍ କେତେ କାଣା କାଣା ଥିସନ୍ ବଲସନ୍। ମା, କେନ୍ତା କରସି ଇଟା ରେ ବୁଆ। ଆରେ ତ କାଣା ଗୁଟେ ଧୋପ୍ ଧୋପ୍ ଦିସ୍ଲାନ ରେ ବୁଆ। ଏ ବୁଆ। ପାପ କରିଥିଲି ବାବା। ଏ ବୁଆ ଗୋ। ମରି ଏ ବୁଆ। ପଲାସି ରେ ବୁଆ। କାଁ ହେଲା? କାଁ ହେଲା? କିଏ ଜି, କିଏ ଜି? ଏ ବୁଆ, ଏ ବୁଆ, କାଁ ହେଲା ରେ? ଏ ବାବା। ମୋର୍ ନିଶା ନିଶି ଫାଟି ଗଲାନ ରେ। ଏ ବାବା। ଟିକେ ଟିକେ ହାରିଗଲା ରେ ଭାଇ, ଇ ପାର ଦେଖ ଭଲ୍ କରି ଟିକେ। ଆରାମ ସେ ଜିତଲାଟା ହାରିଗଲା ଆମେ, ଜାନିଛୁ ତ? ଟିକେ ଟିକେ ଭୁଲ୍ ନାଇଁ ତୋର୍। 20, 20, 21। ନାଇଁ। ତୋତେ ଡବଲ ହେ। ଠିକ୍ କହିଲୁ, ଡବଲ ହେ, ଡବଲ ହେ। ତଲେ କୋଇ ତର। କାଁ କରୁଛ ରେ? ଓହେ, ଇନୁ ଠିକଡ଼ି ବୈରଗ କରୁଛ। ସିଆଡ଼େ ଘର ବୁଡ଼ି ଆଁଠେ ପାଏନ୍ ହେଲାନ। କାଁ ହେଲା, ଏନ୍ତା ବକର ବକର ହଉଛୁ? ତୋତେ ଇନ ବୁଆ କରୁଛୁଁ। ଓହୋ, ବକର ବକର ବୋଲଛି ଇଏ। ବକର ବକର ବୋଲସି। ଘଟଣା ଶୁନବୁ ବେଲେ ଚିକିର ବୋ ହଗି ପକାବୁ, ଜାନିଛୁ କିରେ ତୁଇ? ଦୁଇ ଲୋକ ଛାଗି ଲେଖା ପିଇ କରି ଏଇ ଜାଗାରେ। ଆମକୁ ବେର୍ ପିଇ କରି ହେଇଛ ବୋଲଛି। ଏଡ଼କି ମତୁଆଲ ଆମେ ହୋ। କାଁ ହେଲା, ଏତେ ଘିଚା ଟନା ହଉଛେ? କାଣା ହେଇଛେ? ପୁରା ପଏଣ୍ଟ କେ ଆସନ ବୋ, ସିଧା ସିଧା କହ, କାଣା ହେଇଛେ ଘଟଣାଟା ଇଏ? କହ ବୋ କକା, କାଣା ହେଇଛେ ଯେ? କହୁଛେଁ ବୋ ମକରଧର। କହ। ସେ ଗାଁର ଦୁଇ ବଟିଆ ନୁ, ଉହେ, ଯେନ୍ କିସମେ ପେତେ ନାଇଁ କି ସେଟା ରକତ ମାଉଲି ଆଏ ଯେ ଏକେ ସାଙ୍ଗେ ମୋର୍ ଉପର କି ଝପେ ହଉଥିଲା। ଫକ୍ ମରାଟା। ଇଆଡୁ ସିଆଡ, ସିଆଡୁ ଇଆଡ, ସଁ, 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 ଖାଲି ନଦି ବସୁଛି। ଯେନ୍ କିସମ କି କି ଦଉଛେ ରେ ପିଲା। ନି କହନ। ଦେଖି ନେବୁ କି ନେବୁ କକା? ହଁ। ତୋର ମୋର୍ ପରେ ସବୁ ଆଡୁ ପବନ, ଇଆଡୁ ସିଆଡୁ, ନାକୁ କାନୁ, ଆଗରୁ ପଛାଡୁ ସବୁ ଆଡେ ବାହାରି ବସଲା। ବଡ ବାବୁ, ଏମାନଙ୍କର କଥା ନି ଜାନି କେଁ? ସୋଇ ଆସିକରି ବଢୁଛନ୍ ଇଆ। ବଢୁଛନ୍। ପହେଲା ତମକୁ ବନାବାରେ ଗାଁ ନୁ କାହାକୁ ନି ପାଇଲ କେଁ, ଆମକୁ ଆସିକରି ଅଟକଉଛନ୍। ଓରେ ଦୁଇ ଦୁଇଟା ଘୁଡା ଲଗେଇଥିଲେ, ଫେର ବି ନିଶା ଉତରି ଗଲା ପରେ ରେ, ଦେଖି ନେଇ କରି ନେବ କକା। କହୁଛେ, କହୁଛେ, ଘୁଡା ପିଇ କରବାର। ଯିବ ଆମର ସାଙ୍ଗେ, ଦେଖେ ନୁ। ଯିମା ବୋଲଛ କେଁ, କହ ତ? ଚାଲ, ଯିମା, ଚାଲ। ଚାଲ, ଚାଲ, ଯିମା। ଏ, ଯିମା, ଚାଲ। ଦେଖି ଯିମା, ଚାଲ। ଚାଲ। ଆର୍ ଗୁଟେ ଫେର ସହଜ ନି କବା। ଚାଲ ରେ ପିଲେ, ସେ ହେଟା ସେ ଦୁଇ ବଟିଆ ହେ। ହଁ, ହଁ। ଏଟା କାଣା ଗୁଟେ ଜଲୁଛେ କକା? ଏ, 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 ହେଆଡେ ଦେଖ, ହେଆଡେ ଦେଖ। ମିଲମିଲଉଛେ। ଏ ମକରଧର, ତୁଇ ଏଡ଼େ ତୁଇ ଡରବୁ ବେଲେ ଇ ପିଲାମାନେ କେନ୍ତା? କହ ହେଇଗଲାନ। ଏ, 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 ଭଞ୍ଜା, ଧୀରେ, ଧୀରେ। ଏ ବୁଟାନୀକେ ଦେଖ, ବୁଟାନୀକେ। ଆରେ ଦେଖ। ଆଗରେ, ଆଗରେ ଚାଲ। ତୁଇ ଡରବୁନି, ଦେଖ ଏକା। ଏ ଭଞ୍ଜା, ତୁଇ ଡରବୁନି, ତୁଇ ଜାଣ ହେଲେ ମୁଇଁ ଅଛେଁ। ଚାଲ, ଚାଲ, ଚାଲ। ଏ, ଚାଲ, ଚାଲ। ଏ, ଆସ, ଆସ। ଚାଲିଛି ରେ ମକରଧର। ଏ ରହ, ମୋର୍ ଝାଡ଼ା ବାନ୍ତି ହେଇଗଲାନ ରେ। ଏ ତୁଇ ଆଗରେ ଆବୋ, ଏ। ତୁଇ ଟିକେ ଦେଖାବୁ ବେଲେ ସିନେ ବୋ, ମତେ ଡର ଲାଗିଗଲାନ, ଆ। ଏ ମଶାଲ ଟିକେ ଦେଖ ରେ, କିଏ ଗୁଟେ ଇଆଡ଼େ ଆସ ରେ। ଏ, ଏ। କେନ୍ତା କରୁଛେ ରେ କକା ହେଟା? ଏ, ମା! ଏ ବୁଆ ଗୋ। ଏ, କି କି ଦଉଛେ ରେ? କି କି ଦଉଛେ ରେ, ଏ ବୁଆ? ଏଇଟା ସେ ଆମର ଲାଗୁଛେ ରେ ପୁହେ। କଥା କେଁ? ଏ ପୁହେ। ଦେଖ ତ, ଦେଖ। ଇଟାକେ ତ ଦେବତା ଧରିଛେ ଭାଇ ଲାଗୁଛେ ରେ, କକା। ଦେବତା ଧରିଛେ କି କାଣା ରେ? ଏ ଶଲେ ଗୁହାଲୁ ଏ ରେ, ଆସ ରେ। ଏ ଧର, ଧର, ଧର। ଧର, ଏଟାକେ ନମା ଘରକେ। ଯେନ୍ କିସମେ ହୁଁକରି ମାରୁଛେ, କାଣା କହବୁ ରେ କକା? ଏ ଧର, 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 ଏ। ଏ ଧର, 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 ଏ ଇଆଡ଼େ ବୋ, ଏ ମଶାଲଟେ ଧରିଛୁ ତୁଇ, ଇଆଡ଼େ ନିଆ ସୁଖାଇବ। ଧର ରେ, ଏ ଗୁହାଲୁ ଏ। ଏ ବୁଆ। କେନ୍ତି ନଉଛ ରେ ମତେ? ଛାଡ଼, ଛାଡ଼, ମତେ କେନ୍ତି ଛାଡ଼, ଛାଡ଼। ଏ, କକା। ଛାଡ଼, ଛାଡ଼, କେନ୍ତି ନଉଛ? ଏ ମକରଧର, ଧର ବନେ କରି। ଏ କକା, ଇଟାକେ ଦେ ବୁନିଆନି ନେଇ ଯାଉ। ଦେ ବୁନିଆନି କେ ନେଲେ ଇଟା ହେଇପାରବା। ଯଉଁ, ଯଉଁ, ଯଉଁ। ଏ, ଚାଲ, ଚାଲ, ଏ ଲେଟ୍ ଦେଖା, ଲେଟ୍ ଦେଖା। ଯ, ଅଧା ଲୋକ ଦେ ବୁନିଆ କେ ଧରି ଆନିଥିବ ଘରକେ ଗା। ଏ ମାମୁ, ବରକତ କରି ଦଉছা। ହଁ, ହଁ, ଆନ, ଆନ ବାବୁ, ଆନ। ଆନ ରେ ପିଲା, ଆନ। ମନ୍ତ୍ର ମନ୍ତ୍ର ସବୁ କରାଯିବା। ଦେଖ, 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 ବସ, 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 ବସ ରେ ବେଟା। ଏ ମକରଧର, କେନ୍ତା ଡରୁଛୁ ରେ? ପକଡ଼ ହାତ। ଗୁନା ଅଛନ୍ କେନ୍ ଡରୁଛ? ମତେ ତ ଝାଲ ଦେଲା କକା। ନି ଡର ରେ ବାବୁ, ଦେଖୁଛୁ କି ଆମର ଦି ଗୁଣିଆ ଥିଲେ କେନ୍ ଚିନ୍ତା କରସୁ। ବାହର ରେ ଧର ହାତକେ। ଏ ବାବୁ, ଏ ଭଞ୍ଜା। ଆ, ଆ ଭଞ୍ଜା। ଏ ଭଞ୍ଜା, ଆ। ବସ୍, ବସ୍, ଭଞ୍ଜା, ବସ୍। ଏ, ଇଆଡ଼େ ବସ୍, ଇଆଡ଼େ ବସ୍। ନାରାୟଣ ନମସ୍କୃତଂ ନରଂ ଦେବ। ମୂକଂ କରୋତି ବାଚାଳଂ ପଙ୍ଗୁଂ ଯତ୍କୃପାତମହଂ ବନ୍ଦେ ପରମାନନ୍ଦ ମାଧବ। ଓଁ ଛାନିଆ ଛାନିଆ ବୋଲି କାହାର ଆଜ୍ଞାରେ? ବ୍ରହ୍ମାପୁତ୍ର ନାରଦ ମହର୍ଷିଙ୍କର କୋଟି କୋଟି ଆଜ୍ଞା। ଯା। ଯା। ମତେ ଛାଡ଼ିଦେ। ଛାନିଆ ଛାନିଆ ବୋଲି କାହାର ଆଜ୍ଞାରେ? ପାର୍ବତୀ ଦେବୀଙ୍କର କୋଟି କୋଟି ଆଜ୍ଞା। ଯା ଉଡ଼ି ଯା, ଯା। ମତେ ଛାଡ଼ିଦେ। ଓଁ ପ୍ରେତ କାଠ, ଭୂତ କାଠ, ଶ୍ମଶାନ କାଠ, ମଶାନ କାଠ, କାଠ ବୋଲି କାହାର ଆଜ୍ଞା? ଈଶ୍ୱର ପାର୍ବତୀ। ଛାଡ଼ିଦେ ମତେ। ଉଡ଼ିଆ ଉଡ଼ିଆ ବୋଲି କାହାର ଆଜ୍ଞାରେ? ମହାଦେବ ବାବାଙ୍କର କୋଟି କୋଟି ଆଜ୍ଞା। ଓଁ ଯା, ଉଡ଼ି ଯା, ଯାଇ ଯା, ଯାଇ ଯା, ଯା। ଛାଡ଼ିଦେ ମତେ। ଯା। ବାବୁ, ଶୁନ, ମୁଇଁ ତମକୁ ଯେନ୍ତା କହୁଛେଁ, ଇଏ ଅକବାର ପ୍ୟାଟର୍ନ ନେନ, ଇଥି ରକତ ମାଉଲି ବି ଧରିଛେ, ଆର୍ ତମେ ଦୁଇ ମୁହାନି ବେଲ୍ ଜିରା ଆନବ, ଆର୍ ମନ୍ଦାର ମାଲଟେ କାଲକେ ଆନବ। ଆଉ ତାରପରେ ଫେର୍ ଟିକେ ଦେଖିନେମା। ଆଜି କାଇଁ ତାହେଲେ କେନ୍ତା ବ୍ୟବସ୍ଥା କରମୁ? ଆଜକା ଗୁଟେ ଯାଇଛେ, ହଁ। ରକତ ମାଉଲି ରଖନେ ଅଲଗା ଲାଗବା। କାଲକେ ତୁମେ ଧରିକରି ଆସବ ଆର୍ ଦେଖିନେମା। ଏଇ ଦିନେ, ଏଇ ଦିନେ ତାକେ ସମ୍ଭାଲବାକେ ପଡବା। ହଁ, ଏଇ ଦିନେ ସମ୍ଭାଲବାକେ ପଡବା। ମନେ କଲେ ମୁଠି ମାରି ଯାଉ ନି ଗୁନିଆ ଆଜ୍ଞା। ଭଲ ଭାବେ କହି ନି ଯାଏ। ବାନ୍ଧି ନେ ଥଇ ଆମକୁ ହଇରାଣ ନି କରବା। ମନା ହେଇଯାଏ, ଓମ୍ ଯା। ଯେଇଁଛେ ତେହିଁ ଯା ବୋଲି କାହାର ଆଜ୍ଞାରେ? ଈଶ୍ୱର। ଯା। ହଁ, ଦିଅ। ନେମୁ। ହଁ। ଏ ମାମୁ। କାଣା ଭଞ୍ଜା? ଇଟା ହାୱା ଟିକେ କିନ୍ ଲାଗ୍ବା, ମତେ ଟିକେ ଡର ଲାଗୁଛେ। ଇଟା ଡାକ୍ତର ମାନେ ଟିକେ ଦେଖୁନ, ପଇସା କାଟି କାଟି। ବଢିଆ ତ ଡାକ୍ତର ମାନେ, ଏ ବାବା, କାମ ଯୋଉ ସେ ଡାକ୍ତର ମାନେ ନେମା। କଥା ହଉଛି ଇଏ। ମତେ ବି ତ ଇଟା ଡାଉଟ ଲାଗୁଛେ, କାମ। ଡାକ୍ତର ମାନେ ନେମା, ଡାକ୍ତର ମାନେ ନେମା। ସକାଳୁ ନା ମାରେ, ଇଟା ଘର ଡାକ୍ତର ମାନେ ଚାଲ। ଚାଲ, ଚାଲ, ଏ ମକର ଧର। ଜୁହାର ଆଜ୍ଞା, ଜୁହାର। ଆଜ୍ଞା, ଜୁହାର, ଜୁହାର। ଏ, ଜୁହାର, ଏ କକା, ତୁଇ ହିଆଡ଼େ ଯା, ବସ, ବସ। ତୁଇ ହିଆଡ଼େ ଯା। ଏ ବସା, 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 ଇଟା ବସା। ଏ ସମୟ ମୁଡ ହଲେଇ କରି କି କି ଦଉଛେ ଯେ କାଣା କହେବୁ ରେ, ଦିନର ଦୁଇ ପରେ ଛେରି ପକାବୁ। ଦେଖ ତ ଆଜ୍ଞା, ଇଟା କେନ୍ତା କେନ୍ତା ହଉଛେ ଯେ ପିଲାଟାକ। ତାର ମା ବୁଆ ତାମିଲନାଡୁ ପଲେଇ ଯାଇଛନ୍ କିନି। କନା। ଅବସ୍ଥାଟା ଟିକେ କେନ୍ତା ଅଛି କି ଦେଖୁନ୍। କେନ୍ତା କେନ୍ତା ଦେଖୁନ୍ ତ ଟିକେ, ଦେଖୁନ୍। କେନ୍ତା କରସି? ଏ, ଏ, କକା, ବନି କରି ଧର୍ ନ ବୋ। ଧରିଛେଁ ଆଜ୍ଞା। ମୁଇଁ ଇଆଡ଼େ ଧରିଛେଁ, ଟିକେ ରହ। ହାତ, ହାତ, ହାତ। ହଁ, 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 ଆଜ୍ଞା। କେନ୍ତା କେନ୍ତା କରୁଛେ କକା? କେନ୍ତା ଆଜ୍ଞା? ବ୍ଲଡ ପ୍ରେସର ଠିକ୍ ଅଛେ। ହଁ। ବାକି କାଣା କାଣା ଦେଖମା ଟିକେ। ଆଜ୍ଞା, ଆଜ୍ଞା। କାଣା କାଣା ଅସୁବିଧା ହେଇଛେ ଯେ? ଏ କକା। କାଣା ହଉଥିଲା ଏଟାକେ? ଦେବତା ଧରିଛେ ବୋଲି ଆଜ୍ଞା। ଦେବତା ଧରିଛେ ବୋଇଲେ ଯେ ଆଜ୍ଞା, ଇଟା ଆମେ ସେ ଭୂତ ଏ ବୋଲିକରି ଡରୁଥିଲୁ ଦୁଇ ବଟିଆ ନୁ ଆଜ୍ଞା। ଦେଖଲା ବେଲକେ ଇ ଗୁହାଲୁ ଏ। ହଁ। ଯେ ଆମେ ଧରି ଆନଲୁ ତାକେ। ମୋର୍ କକା ଦେଖିଥିଲା ସେଦିନ। ଆମେ ସେ ଦେବଗୁନିଆ ନିକେ ନେଇଥିଲୁ ଆଜ୍ଞା, ଫୁକା ଝରା କରି। ଇଟାରେ ଏନ୍ତା ଲାଜ ଜର ହେଇଛେ। କାଣା ହେଇଛେ ଇଟା ଅସୁବିଧା? ଦେବଗୁନିଆ ଆଜ୍ଞା କାଲ୍ ଫୁକଲା। ହଏ। ଆର୍ ମୁଠା ମୁଠା ଅଲୁଆ ଚଉଲ୍ ଇଟା ଆଁକେ ମାରଲା କିନି। ଆର୍ ସେ ଦୁଇ ବଟିଆ ମାଏଟ୍ ଆନି କରି ସେଟା ଆଏଲେ ଯେ କାଲ୍ ଫେର୍ ଘାଏ, ଇଟାକେ ସେ ତେତେଲ୍ ଝାଟ୍ ଥିନ୍ ପିଟଲେ ଯେ ସେ ଦେବତା ଯିବା ବୋଲି। ବେଇ ଝାଟ୍ ପିଟମି ବୋଲଛେ ଆଜ୍ଞା, ତାପରେ ଇଏ ପରେ ବନେ ହେଲା। ଛି, ଛି, ଛି। ପିଲାମାନେ ଡାଉଟ କଲେ ଆଜ୍ଞା, ଯେ ଇଟା ଡାକ୍ତର ନିକେ ଟିକେ ନଉ ବୋଇଲେ ଯେ ଆନିଛୁଁ। ଫେର୍ ଗୁଟେ ସେ ଅନ୍ଧବିଶ୍ୱାସୀ ପାର୍ଟି ପଲେଇ ଆଇଲେ ରେ ବୁଆ। ଦୁନିଆ କେତେ ଗଲାନ, ଭୂତ ପେତ ନରବା ଜିନିଷ ନାଇଁ ନ, ତୁମେ ଭୂତ ପେତ ବୋଲିକି ନେଇଯାଅ ସେନକେ। ଭୂତ ପେତ ବୋଲିକି ଜିନିଷଟେ ହିଁ ନାଇଁ ନ। ହେନ୍ତା ତ କରୁଥିଲା, ତାର ହାବ ଭାବ ଜଣା ପଡୁଥିଲା ଆଜ୍ଞା। ଛି, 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 ଛି। ଇତାର ଦୁସରା ପ୍ରୋବ୍ଲେମ, ଇତାର ମତେ ଲାଗୁଛେ, ଇତାର ମସ୍ତିଷ୍କରେ କିଛି ପ୍ରୋବ୍ଲେମ ଅଛେ। ଆଜ୍ଞା। ହେଲା? ପାଗଲ ହେ କେ ଆଜ୍ଞା? ହଁ, ଏଇଟା ପାଗଲ ହେ। ଏଇଟା ଗୁଟେ ଯଖା ହେ, ହେଲା। ଦେଖ ରେ, ମକରଧର। ହେଁ? ଆମେ ଦେବଗୁନିଆ ନିକେ ନେଇକରି ଫୁକୁଥିଲେ କାଁ ଲାଭ ଦେବା? କାଁ ଲାଭ ଦେବା? ଦେଖ, ଦେଖ, ଏ କାଁ ଔଷଧ କଥା ଲେଖିଲେ ଛାଡ଼ବା ବେଲା। ଆଜ୍ଞା, ଠିକ ପକଡ଼ିଲେ ବୋ। ଠିକ, ଠିକ, ଠିକ କହୁଛନ୍। ଏଟା 15 ଦିନର ଔଷଧ ଲେଖି ଦଉଛେଁ। ଆଜ୍ଞା। ହେଲା? ହଁ। ଇଞ୍ଜେକ୍ସନ ବି ଯୁଡ଼େ ଅଛେ। ହଁ। ଦିଆ ଲାଗବା ସେଟା, ହେଲା? ହଁ, ହଁ, ହଁ। ଲେଖି ଦଉଛେଁ। ଗୁହାଲୁ ଅଟୁଆ ନାଁରେ ଲେଖିଲେ ତ? ହଁ, ଗୁହାଲୁ ଅଟା। ତାର ମା ବୁଆ ନାଁ ନ କିନି। ବୟସ କେତେ ହଉଥିବା କକା? ହେଁ? ବୟସ କେତେ ହଉଥିବା? ବୟସ କେତେ ହେବା ବୋ? 17 ହଉଛି। 17 ଆଡ଼କେ ବୟସ ହଉଥିବା। 17 ବୟସ ହଉଥିବା? ଆଜ୍ଞା, ଆଜ୍ଞା। ଠିକ ଅଛି। ହଁ। ତ ମୁଇଁ ଲେଖି ଦେଇଛେଁ, ଔଷଧ କଷା ଲେଖି ଦେଇଛେଁ। ହଁ, ଆଜ୍ଞା। ହେଲା? ହଁ। ଏ ଯାଇକରି ହଁ। ନେବ। ଯିମୁ ଆଜ୍ଞା। ହଁ। ଯିମୁ ଆଜ୍ଞା। ହଁ। ଜୁହାର ଆଜ୍ଞା, ଜୁହାର। ଜୁହାର, ଜୁହାର। ହେଲୁ, ହେଲୁ ସେ। ଚାଲ ରେ ପୁହ। ବୁଝଲୁ? ଏ କକା, ଦେଖ ତ, ଯେନ୍ ହିସାବେ ଇ ଗୁନିଆ ଆର୍ ପେତେନର ମ୍ୟାଚଟା ଚାଲିଥିଲା, ଭଲେ ଡାକ୍ତର ଆଜ୍ଞା ଆସିକରି ବାତିଲ କରିନେଲେ। ନି ହେଲେ ପେତେନ ପୁରା ଆଉଟ।